ଜୁହାର, ମୋର୍ ନାଁ ଲିସା ପ୍ରଧାନ। ଆଏଜ୍ ସରସ୍ୱତୀ ପୂଜାର ସମକୁ ଗୁର୍ଦୁ ଗୁର୍ଦୁଟେ ଶୁଭେଚ୍ଛା ଆର୍ କେଥନି କେଥନି ଅଭିନନ୍ଦନ। ଆଏଜ୍ ସରସ୍ୱତୀ ପୂଜାକେ ନେଇକରି ମୋର୍ ଗୁଟେ ଛୋଟ୍ କବିତାଟେ, ତାର୍ ନାଁ ହଉଛେ ମୋର୍ ମା ସରସ୍ୱତୀ। ମୋର୍ ମା ସରସ୍ୱତୀ। ଜୟ ମା ସରସ୍ୱତୀ, ତୁଇ ବିଦ୍ୟାଦାତ୍ରୀ ହେଇଥିବୁ ମୁରୁକେ ସାହା। ଜୟ ମା ସରସ୍ୱତୀ, ତୁଇ ବିଦ୍ୟାଦାତ୍ରୀ ହେଇଥିବୁ ମୁରୁକେ ସାହା। ଅନ୍ଧାରର ଅଜ୍ଞାନଥି ଉଜୁର ଦେଖେଇଦେବୁ, ଖେଲେଇ କରି ତୋର୍ ବାହା, ଖେଲେଇ କରି ତୋର୍ ବାହା। ସବୁ ବଛରକେ ବସନ୍ତ ପଞ୍ଚମୀଥି, ସବୁ ବଛରକେ ବସନ୍ତ ପଞ୍ଚମୀଥି କରସୁଁ ତୋର୍ ପୂଜା ମା। ମୁରୁଖ୍ ଲୁକ୍କୁ ମା ଜ୍ଞାନ ଦେଖିକରି ଦେବୁ ଜ୍ଞାନୀ ବୋଲି ନାଁ, ଦେବୁ ଜ୍ଞାନୀ ବୋଲି ନାଁ। ମନେ ଭରିଦେବୁ ଗୁର୍ଦୁଟେ ଶକ୍ତି, ମନେ ଭରିଦେବୁ ଗୁର୍ଦୁଟେ ଶକ୍ତି, ଯେନ୍ତା ସୋର୍ କର୍ମି ପାଠ୍, ପଢ଼ିକରି ଯେନ୍ତା ଆଗକେ ବଢ଼ମି, ଦେଖାବୁ ଉନ୍ନତିର୍ ବାଟ୍, ମା ଦେଖାବୁ ଉନ୍ନତିର୍ ବାଟ୍। ମା ବୁଆର୍ ଆଶା ପୂରନ୍ କରବୁ ମା, ମା ବୁଆର୍ ଆଶା ପୂରନ୍ କରବୁ ମା, ମୁଡ଼େ ରହେଲେ ତୋର୍ ହାତ୍, ଅନ୍ତର୍ ଭିତରୁ ଫୁଲ୍ ଝିଟି କରି, ଅନ୍ତର୍ ଭିତରୁ ଫୁଲ୍ ଝିଟି କରି, ଗୁହାରି କରୁଛେଁ ଧରି ତୋର୍ ପାତ୍, ଗୁହାରି କରୁଛେଁ ଧରି ତୋର୍ ପାତ୍ ମା, ଗୁହାରି କରୁଛେଁ ଧରି ତୋର୍ ପାତ୍। ଜୁହାର, ମୋର୍ ନାଁ ଲିସା ପ୍ରଧାନ। ଆଏଜ୍ ସରସ୍ୱତୀ ପୂଜାର ସମକୁ ଗୁର୍ଦୁ ଗୁର୍ଦୁଟେ ଶୁଭେଚ୍ଛା ଆର୍ କେଥନି କେଥନି ଅଭିନନ୍ଦନ।